APP SDJM court, Panagarh. Sir, ଏନେ ଗୁଣ୍ଡିକାଣ୍ଡ ଏ ବିଷୟରେ କାଣା କହିବେ? ଆଉ କେନ୍ ପ୍ରକାର ଦଫା ଦିଆଯାଇଛି ଆଉ କାଣା ରୁଜୁ କରାଯାଇଛି? ଅଭିଯୋଗ କିଏ କରିଛି? ଅଭିଯୋଗ କିଏ କରିଛି? ପାଟନାଗଡ଼ PS case number 100, dated 22/3/2024ରେ ସୁନାମୁଦି ଗ୍ରାମର ଲିଙ୍ଗରାଜ ଉରେକ ବୋଲିକରି ଜଣେ FIR କରିଥିଲେ। ଏ ମିତ୍ରଭାନୁ ଭୁଏ, ସୁନାମୁଦିର ସେ ବି, ତା ନାଁରେ ଅଭିଯୋଗ ହେଇଥିଲା ଯେ ସେ ଗୁନିଗାରେଡ଼ି କରି ଲୋକଙ୍କ ଠାରୁ ଟଙ୍କା ପଇସା ନେଉଥିଲେ ଓ ମୋବାଇଲରେ ମଧ୍ୟ ସେଟା ପ୍ରଘଟ କରିକରି ବାହାର ରାଜ୍ୟରୁ, ଅଲଗା ଜିଲ୍ଲାରୁ ଲୋକ ଆସିକରି ଅନ୍ଧବିଶ୍ୱାସର ବଶବର୍ତ୍ତୀ ହୋଇ ଠକାମିର ଶିକାର କରିକରି ସେ ପଇସା ରୋଜଗାର କରୁଥିବା ଅଭିଯୋଗ ହୋଇଥିଲା। ସେ ତାଙ୍କର ଗାଁର ଜଣେ କରିଥିଲେ ସେଟା। ପୋଲିସ ତଦନ୍ତ କରିକରି under section 420, 417 IPC and 4(2)/6 the Orissa Prevention of Witch Hunting Actରେ କୋର୍ଟକୁ ଫରୱାର୍ଡ଼ କରିଥିଲେ ଆଜି। ଏଇଟା ଅର୍ଡ଼ରଟା ସଂରକ୍ଷିତ ରହିଛି, 27/3ରେ ପୁଣି ଅଛି। ବହୁତ ଲୋକକେ ମାନେ ଘରର୍ ପୂଜା ପାଠ କରୁଥିନି, ବହୁତ ଲୋକକେ ମୁଇଁ ଭଲ୍ କରିଛେଁ ମା'ର୍ କୃପାରୁ। ଲେକିନ୍ ଯେନ୍ ମାନେ ବି ଆଜି ମତେ ମିଛା ୟୁଟ୍ୟୁବ୍ ଇ ସବୁ ଜିନିଷ୍ ମାନେ ଯେନ୍ ମାନେ ଭାଇରାଲ୍ କରିଛନ୍, ସେଟା ମିଛ ପ୍ରମାଣିତ ଏ। ସେମାନେ ଯେନ୍ଟା ମତେ ପଇସା ଇ ସବୁ ଜିନିଷ୍ ଉପରେ ଇଟା କରି କରି କହିଛନ୍, ମୁଇଁ ତ ବହୁତ ଲୋକକେ ତାର୍ ମାନେ ଗାଁର ଯେନ୍ଟା କି ଘର ଦେବୀ ଦେବତାକେ, ଆମେ ଆଦିବାସୀ ଲୋକ୍, ସେ ପରମ୍ପରାର ମୁଇଁ ପୂଜା କରୁଥିନି। କିଏ କିଏ ପଇସା ମାଗୁଥିଲେ? ନାଇଁ, ପଇସା ତ ମୁଇଁ କେଭେ ବି ନି ମାଗି କାହାକେ କି କେଭେ ବି କାହାକେ ଲୋକକୁ ନି ଡାକି ମୁଇଁ। ନାଇଁ, କେନ୍ ୟୁଟ୍ୟୁବର ଆପଣଙ୍କୁ ପଇସା ମାଗୁଥିଲା? ନାଇଁ, ନାଇଁ, କେଭେ ବି କିଏ ମତେ ପଇସା ନି ମାଗି କି ମୁଇଁ କାହାକେ ବି ପଇସା ନି ମାଗି ଏ ଦିନ ତକ୍। ବାବା, ଆପଣ କୁଆଁରୀ ହାଡ଼ କେନୁ ପାଇଲେ? ହେଟା କୁଆଁରୀ ହାଡ଼ ନାଇଁ ସେ ହେଟା। ଆପଣ ନିଜେ କହୁଛନ୍ କୁଆଁରୀ ହାଡ଼ ଭିଡ଼ିଓ। ନାଇଁ ସେ, ମୁଇଁ ତ କେଭେ ତ ନି କହି କୁଆଁରୀ ହାଡ଼ ବୋଲିକରି। ହଁ। ଏ ଦିନ ତକ୍ ସେଟା ମୁଇଁ ଯେନ୍ଟା କି ହନୁମାନକେ ପୂଜା କରସିଁ, ବଜରଙ୍ଗବାଲିକେ। କାଲି ମା ପୂଜା କରୁଛନ୍ ବୋଲି। ହଁ, କାଲି ମା ବି ପୂଜା କରସିଁ, ସାସ୍ ବହକେ ବି ପୂଜା କରସିଁ, ଯେନ୍ଟା କି ଘରର ଦେବୀ ଦେବତା, ଯେନ୍ଟା କି ଗାଁର ସିରଗିନା। ଆପଣ କାଣା ବେମାର ସେମାର ଛଡ଼ାସନ୍? ବେମାର ସୁମାର ମୁଇଁ କେଭେ କାହାକେ ନାଇଁ କହି। ଯେନ୍ ମାନକୁ ଭଲ୍ ନି ଲାଗଲା ଇ ସବୁ ଜିନିଷ୍ ଉପରେ ବଏଲେ, ମୁଇଁ ସେ ହିସାବେ ମୁଇଁ ତାହାକୁ ମା'ଙ୍କର କୃପାରୁ ଫୁଲ୍ଟେ ଦେଇଦେଲେ ବି ଭଲ୍ ହେଇଯାଇଛନ୍ ଲୁକ। ଆପଣ ଓଡ଼ିଶା କାହିଁକି, ଓଡ଼ିଶା ବାହାରକେ ବି ଯାଇକରି ଆପଣ ଛଡ଼ଉଛନ୍, ଆପଣ ଦାବି କରୁଛନ୍, ତ ଭିଡ଼ିଓ ଆପଣ ନିଜେ ସେୟାର କରୁଛନ୍, ତ କେତେ ଲୋକେ ଆପଣ ଠିକ୍ କରିପାରିଛନ୍? ମୁଇଁ 10, 20, 30 ହଜାର ଲୋକେ ମା'ଙ୍କର କୃପାରୁ ଯେନ୍ଟା କେତେ ହଜାର? 10, 20, 30 ହଜାର ଲୋକେ ମୁଇଁ ଭଲ୍ କରିଛେଁ ମା'ଙ୍କର କୃପାରୁ। କେତେ ବରଷ ହେଲାନ କରୁଥିଲେ ଆପଣ? ମତେ 15 ବରଷ ହେଇଗଲାନ। କେତେ ବରଷ ହେଲାନ ଆପଣ ତନ୍ତ୍ର ମନ୍ତ୍ର କରୁଥିଲେ? ତନ୍ତ୍ର ମନ୍ତ୍ର ନାଇଁ, ମୁଇଁ ଏନ୍ତା ମନ୍ଦିର୍ ମନ୍ଦିର୍ ଯାଇକରି ପୂଜା କରୁଥିନି। ଆମର୍ ଘରଟା ବି ଏନ୍ତା ଆଦିବାସୀ ଲୋକ୍, ଘରର୍ ପୂଜା କରୁଥିନି ମୁଇଁ ଦେବୀ ଦେବତାକେ। ଯେ ଆପଣ କାଲି ସ୍ୱପ୍ନ ହେଲା କି କାଣା? କାଲି ମା'ଙ୍କର ହେନ୍ତା ମାନେ ପ୍ରସନ୍ନ ହେଲେ ମତେ ମା'ଙ୍କର କୃପାରୁ, ଯେନେ ଘର ଦେବୀ ଦେବତା ପୂଜା କରୁଥିନି। କେନ୍ତା କରି ଆପଣ ସାଧନା କରିପାରିଲେ? ସାଧନାଟା ନାଇଁ, ମୁଇଁ ତ ସିଧା ସାଧା ଏ, ମୁଇଁ ଗୁଟେ ନର ଲୋକଟେ ଏ, ସାଧନା ନାଇଁ ସେ ସେଟା। ଯେତେ ଲୋକ୍ ଆପଣଙ୍କୁ କାଣା ସେଟା କହିବେ? ଯେନ୍ ମାନେ ଆଜି ମତେ ମିଛା ପ୍ରମାଣ ୟୁଟ୍ୟୁବରେ ଯେନ୍ ମାନେ ଛାଡୁଛନ୍, ଭାଇରାଲ୍ କରୁଛନ୍, ଯେନ୍ଟା କି ତାର୍ ମାନେ ସେଟା ମିଛା ପ୍ରମାଣ ଏ। ଏ ଭାଇରାଲ୍ ଲାଗି ଆପଣ ଆଜି କୋର୍ଟ ଫରୱାର୍ଡ଼ ହେଲେ କେଁ? ହଁ, ଏ ଭାଇରାଲ୍ ଯେନ୍ ମାନେ ଆଜି ମୋର୍, ଯେନ୍ ମାନେ ଇଟା କରିଛନ୍ ଏଗେନଷ୍ଟରେ, ଯେନ୍ ମାନେ ବି ଇଟା କହୁଛନ୍ ଆଜି। ଆପଣ ନିଜେ କହୁଛନ୍ ୟୁଟ୍ୟୁବ୍ କରିକିରି ଆପଣ ନିଜେ। ନାଇଁ, ମୁଇଁ କେବେ ତ ୟୁଟ୍ୟୁବ୍ ନାଇଁ ବନେଇ। ଆପଣଙ୍କର ବି ବହୁତ ୟୁଟ୍ୟୁବ୍। ନାଇଁ, ମୁଇଁ କେବେ ୟୁଟ୍ୟୁବ୍ ନାଇଁ। ଚ୍ୟାଲେଞ୍ଜ କରିଛନ୍ ବହୁତ ଜାଗାରେ। ମୁଇଁ କେବେ ବି କାହାକେ ତାର୍ ମାନେ ଇଟା ୟୁଟ୍ୟୁବ୍ ଚ୍ୟାଲେଞ୍ଜ କରୁଛନ୍, ମୁଇଁ ଯାଏ ବେମାର ହଉ, ଜାଣା ହଉ। ନାଇଁ, ନାଇଁ, କେବେ ବି ନାଇଁ କହି। ମୁଇଁ ଯାହା, ନାଇଁ, ନାଇଁ, ଯେବେ ବି ନାଇଁ କହି କି ଇଟା କାଁ ବେମାର ସେମାର କେ ବୋଲିକରି ମୁଇଁ ନାଇଁ କହି। ଯେନ୍ଟା କି ଯେନ୍ ମାନଙ୍କୁ ପାଙ୍ଗେନ୍ ଇ ମାନେ ଯେନ୍ ଜିନିଷ୍ ଭଲ୍ ନାଇଁ ଲାଗୁଥିବା, ପାଙ୍ଗେନ୍ ନାସେନ୍ ହଉଥିବା, ଆମର ଆଦିବାସୀର ପରମ୍ପରା ଅଛି। ପାଙ୍ଗେନ୍ ନାସେନ୍ ଅଛେ? ପାଙ୍ଗେନ୍ ନାସେନ୍ ଅଛେ। ତ ସେଟା ଛଡ଼ଉଥିଲେ? ଯେନ୍ଟା କି ମା'ଙ୍କର କୃପାରୁ ଫୁଲ୍ଟେ ଦେଇଦେଲେ ସେମାନେ ଭଲ୍ ହେଇକରି ଯାଉଥିଲେ, ସେମାନଙ୍କୁ ପ୍ରମାଣ ବି କରିଦେମି। ସେମାନଙ୍କୁ ବହୁତ ଆଜି ପାଟନାଗଡ଼ ବ୍ଲକରେ 10,000 ଲୋକ୍ ଭଲ୍ ହେଇକରି ଅଛନ୍, ବଲାଙ୍ଗୀର ଡିଷ୍ଟ୍ରିକ୍ଟରେ 30,000 ହେଇକରି ଅଛନ୍, ବାହାର ବି ଅଛନ୍, ସୁନ୍ଦରଗଡ଼, ସମ୍ବଲପୁର ସବୁ ଆଡ଼େ ଅଛନ୍। କେନ୍ ଆଡ଼େ ଲୋକ ଆଜି ଭଲ୍ ନି ହେଇ, ଯେନ୍ ମାନେ ନି ଆସି କି ଯେନ୍ ମାନେ, ମୁଇଁ କାହାକେ ବି ନି ଡାକି ଯେ ଆସ ପୂଜା ପାଠ କର୍ମା ବୋଲିକରି, ମୁଇଁ କେବେ କାହାକେ ବି ନି ଡାକି। ମୋର୍ ଘରର୍ ଦେବୀ ଦେବତାକେ ମୁଇଁ ପୂଜା କରୁଥିନି, ମୁଇଁ ବେଷ୍ଟ। ଆପଣ ନିର୍ଦ୍ଦୋଷୀ ବୋଲି ଭାବୁଛନ୍ତି କାଣା? ମୁଇଁ ନିର୍ଦ୍ଦୋଷ ହେ। ମୁଇଁ କେଭେ କାହାକୁ ଟଙ୍କାଟେ ବି ନି ମାଗି। ଆଜ୍ ତକ୍ ଯେ ବି କହିଦଉ କି ମୁଇଁ ବାବାକେ ଟଙ୍କାଟେ ଦେଇଛେଁ କି ଏନ୍ତା ସେନ୍ତା ବୋଲି କହିଦଉ। ଠିକ୍ ଅଛି। ସେ ମା'ଙ୍କର କୃପାରୁ।